ହ୍ୟାଲୋ, ହାଏ, ଦର୍ଶକ ଦର୍ଶିକା, ବନ୍ଧୁମାନେ, ଗୁରୁଜନମାନେ, ସମସ୍ତଙ୍କୁ ମୋର ପ୍ୟାର ଭରା ଜୁହାର। ଆପଣମାନେ କେନ୍ତା ଅଛନ୍? ଭଲ୍ ଥିଲେ ମୋର ଆଶା ବିଶ୍ୱାସ। ଭଲ୍ ଥାଉନ୍ ମା ଦକ୍ଷିଣକାଳୀ, ସୁରେଶ୍ୱରୀ, ସମଲେଶ୍ୱରୀ, ମା ଜଗତ ଜନନୀ ସମସ୍ତଙ୍କୁ ଭଲସେ ରଖିଥାଉନ୍। ତ ଆପଣମାନେ ଖୁସି ତ ଆପଣମାନଙ୍କର ହେତୁ ଆମେ କଳାକାରମାନେ ସବୁବେଳେ ଖୁସିରେ ରହିମୁ ବୋଲି ମୋର ଆଶା ବିଶ୍ୱାସ। ତ କାଲି ଗଲା ରାତି କେନେ ଯେ ଆପଣମାନେ ଜାନି ସାରିଛନ୍ ଚ୍ୟାନେଲ୍ ମାଧ୍ୟମରେ, ଆମର ଜ୍ୟୋତି ରାଧା ୟୁଟ୍ୟୁବ୍ ଚ୍ୟାନେଲ୍ ମାଧ୍ୟମରେ। ତ ଯେନ୍ଟାକି ନୂଆପଡ଼ା ଡିଷ୍ଟ୍ରିକ୍ଟ ଥିଲୁ, ଆଉ ସେନୁ ଇଟା ବର୍ତ୍ତମାନ ଫିରୁଛୁ। ଆଜି ଆସୁନ୍ ଯେନ୍ଟାକି ଆମର ମାନେ ସେଣ୍ଟର ଯେନ୍ଟାକି ବୈରାସର କନ୍ଦାଗାଡ଼ ପାଖେ ଅଛେ ଯେନ୍ଟା ତରଭା, ଆଉ ତରଭାକେ ଆଜି ଆସୁନ୍, ମଜା କର୍ମା, ମସ୍ତି କର୍ମା, ବହୁତ। ତରଭାର ରଥ ଖୋଲି। ଆସୁନ୍ ଆଜି ଯେନ୍ଟାକି ତରଭାର ଯେନ୍ଟାକି ରଥ ଖୋଲି। କିମ୍ବା ବଡ଼ପଡ଼ା। ଆସୁନ୍, ରଥ ଖୋଲିକି ଆଜି ଆସୁନ୍, ବହୁତ ମଜା ମସ୍ତି କର୍ମା। ଆଉ କାଣା କହେମି, ଯେନ୍ଟାକି ଆମର ମାନେ ଜଗନ୍ନାଥ ମନ୍ଦିର ସାମ୍ନାରେ ପ୍ରୋଗ୍ରାମ ହେବା। ଆଉ ମ୍ୟାନେଜର କାଣା କହେବେ, ଆସୁନ୍। ନମସ୍କାର ଶ୍ରୋତା ବନ୍ଧୁ, ସମସ୍ତଙ୍କୁ ମୋର କଳାକାର ପ୍ରେମୀ ତଥା ମା ସୁରେଶ୍ୱରୀ, ମା ମାହେଶ୍ୱରୀ, ମା ଦକ୍ଷିଣକାଳୀ ସମସ୍ତଙ୍କୁ ସୁଖେ ରଖିଦଉ। ଇଟା ମୋର ସବୁବେଲେ ପ୍ରୟାସ ଚାଲିଛେ ଭଗବାନଙ୍କର, ମାଙ୍କର ପ୍ରତି। ଆଉ ଆଜି ତ ଆମେ ଥିନୁ ବହୁତ ଦୁରିଆ, ଯେନ୍ଟାକି ଆମେ ନୂଆପଡ଼ା ଡିଷ୍ଟ୍ରିକ୍ଟରେ ଥିନୁ। ନୂଆପଡ଼ା ଆରୁ 10-12 କିଲୋମିଟର ନୂଆପଡ଼ା ରହେବା। ତ ଆଜି ଯାଉଛୁ ଆମର ତରଭା, ଯେନ୍ଟାକି ମୋର୍ ବ୍ଲକ୍, ଆମର ସୋନପୁର ବ୍ଲକ୍, ଆଉ ତା ପଛେ ଆମର୍ ଏରିଆର ବ୍ଲକ୍, ଆମର୍ ପୁନ୍ନାପାନ ବ୍ଲକ୍, ଆରୁ ତରଭା ଯାଉଛୁଁ। ତରଭା ପ୍ରୋଗ୍ରାମ କେନେ ଖୋଲି ହେବା ବି କହିଦଉଛେଁ, ରଥ ଖୋଲି ପ୍ରୋଗ୍ରାମ ହେବା, ଆରୁ ଜଗନ୍ନାଥ ମନ୍ଦିର ସାମ୍ନାରେ ପ୍ରୋଗ୍ରାମ ହେବା। ଆମର୍ ଏ ଅଞ୍ଚଳ ଏରିଆର ଯେତେ ବି ଟାର୍ଗେଟ ଟିମ୍କେ ଭଲ୍ ପାଉଛନ୍, ଯେତେ ବି ଜ୍ୟୋତି, ଏଟା ଟିକେ ବାହାରୁ ଜ୍ୟୋତି, ମୋର୍ ଜ୍ୟୋତି ଭାଇକେ ଯେନ୍ଟାକି ନୂଆ ରାଧା, ମୋର୍ ନୂଆ ରାଧା ନାଇଁ, ମୋର୍ ଟାର୍ଗେଟ ଟିମ୍ର ଯେନ୍ଟାକି ଫେଭରେଟ୍ ରାଧା ଏବେ। ତ ଏ ଭାଇ, ମୋର୍ ଭାଇକେ ଯେତେ ଭଲ୍ ପାଉଛନ୍, ଏତେ ମୋର୍ ମାର୍ଶାଲ ଅଛନ୍ ଢୁଲିଆ, ଟାର୍ଗେଟ ଟିମ୍ର ଯେନ୍ ଫାର୍ଷ୍ଟ ଢୁଲିଆ ମୋର୍, ପୁନର୍ବାର ତାମାନେ ରିଟର୍ନ କରିଛନ୍। ତ ସମସ୍ତେ ଅଛନ୍ ଇଣ୍ଟରେଷ୍ଟିଂ, ପ୍ରହ୍ଲାଦ ଭାଇ ଅଛନ୍, ସେ କୋନେ ଦେଖ, ଆମର୍ ଡ୍ରାଇଭରକେ ତ ଦେଖୁଛ, ଏଇଟା ମୂଲଟ ଭାଇ, ମୋର୍ ଭାଇ, ସେ କେନ୍ତା ଗାଡ଼ି ଛାଡ଼ସି ଆମେ ନି ଜାନବା, 90-100 ଛାଡ଼ସି ପରେ ମୁଇଁ ତ ନି ଦେଖବାର୍ ଭାଇ ଘଣ୍ଟାକେ। ଆରୁ ଇଣ୍ଟରେଷ୍ଟିଂ ଅଛନ୍, ଆର୍ ପିଲାମାନେ ପଛଆଡ଼େ ଦେଖୁନ୍। ଆର୍ ଆଜି ଆମେ ଯାଉଛୁଁ ତରଭା, ପ୍ରୋଗ୍ରାମ ହେବା ଆମର୍ ତରଭା ଗଡ଼ ଭିତର, ଯେନ୍ଟା ଗଡ଼ ଭିତର ଖୋଲି, ଯେନ୍ଟାକି ଆମର୍ ଜଗନ୍ନାଥ ମନ୍ଦିର ସାମ୍ନାରେ। ସମସ୍ତେ ଆସୁନ୍, ଆମର୍ ଏରିଆର ଯେତେ ବି ଦର୍ଶକମାନେ ଅଛନ୍, ଏନ୍ଜୟ କର୍ମା, ମସ୍ତି କର୍ମା। ସିଓର ପ୍ରୋଗ୍ରାମ ଭଲ୍ ହେବା ବୋଲି ମୁଇଁ ଆଶା କର୍ମି। ସେଇ ଜଗତର ନାଥ ଜଗନ୍ନାଥ ମହାପ୍ରଭୁଙ୍କର, ତାଙ୍କର କରୁଣା ହେଲେ ଆମେ ଭଲ୍ ହେବା ବୋଲି କହି ନି ପାରୁଁ। ସେଇ ଜଗନ୍ନାଥଙ୍କର କିମ୍ବା ସେଇ ଜଗତର ନାଥ ଜଗନ୍ନାଥଙ୍କର ପ୍ରୋଗ୍ରାମ, ତାଙ୍କର ଆଗ ସାମ୍ନା ଯେହେତୁ ପ୍ରୋଗ୍ରାମ କମୁ, ତାଙ୍କର ଆଶୀର୍ବାଦ ଯଦି ହେବା ବୋଲେ ବହୁତ ବଢ଼ିଆ ପ୍ରୋଗ୍ରାମ ହେବା। ଆର୍ ମା ସୁରେଶ୍ୱରୀ ଦକ୍ଷିଣକାଳୀଙ୍କର ଆଶୀର୍ବାଦ, ମୋର୍ ଓଡ଼ିଶାବାସୀଙ୍କର ଆଶୀର୍ବାଦ ତଥା ମୋର୍ ଦର୍ଶକ ବନ୍ଧୁ, ମୋର୍ ଭଗବାନଙ୍କର ଆଶୀର୍ବାଦ ଥିବା ବୋଲେ ସବୁବେଲେ ଆମେ ଏନ୍ତା ଗାରେ ଗାରେ, ପାହାରେ ପାହାରେ ତଥା ଧୀରେ ଧୀରେ ଆଗକେ ଯିବାର ପ୍ରୟାସ ଚାଲିଥାଉ। କେବେ ବି ଆମେ ଆଗକେ ଗନୁ ବୋଲି ନାଇଁ ଭାବବାର୍ ବି। ଆରୁ ଯାହା ହଉଛେ ଭଗବାନ ଯେତେ ବି କରୁଛେ, ଭଲ୍ କରୁଛେ, ସେଟା ଭଗବାନ ଥିଲେ ଜାନବା। ଆର୍ ଆପଣମାନେ ପବ୍ଲିକ୍ ଏକା ଜାନବେ। ଭଲସେ ଅଛୁଁ, ଭଲସେ ଟାର୍ଗେଟ ଟିମ୍କେ ଏନ୍ତା ରଖିଥୁନ୍, ଆଶୀର୍ବାଦ ଦେଇଥୁନ୍। ଆର୍ ଆଜି ଆସୁନ୍ ତରଭା, ମସ୍ତି କର୍ମା, ମଜା କର୍ମା, ହସି ଖୁସି କରି ଦିନଟେ ରାତଟେ ପୁଆମା। ଜୟ ଜଗନ୍ନାଥ, ଜୟ ମା ସମଲେଇ, ଜୟ ସୁରେଶ୍ୱରୀ, ଜୟ ମା ଦକ୍ଷିଣକାଳୀ। ତ ଯେନ୍ଟାକି ଆମର ମ୍ୟାନେଜର କାଣା କହିଲେ ଯେ ଆପଣମାନେ ଦର୍ଶକ ବନ୍ଧୁମାନେ ସବୁ ବୁଝିପାରୁଥିବେ, ଜାଣିପାରୁଥିବେ। ଆଉ ତ ସମସ୍ତେ ଆଜି ଆସୁନ୍, ବହୁତ ମଜା ମସ୍ତି କର୍ମା। ଆଉ କାଣା କହେମି, ତାର୍ ପରେ ପରେ ଯେନ୍ଟାକି ଆମର ଟାର୍ଗେଟ ପାର୍ଟିର ଯେନ୍ଟାକି ମାନେ ଢୁଲିଆ ଭୂମିକାରେ ଅଭିନୟ କରିଛନ୍ ଆଉ ଢୁଲ ମାନେ ବାଦ୍ୟଯନ୍ତ୍ରରେ, ଆଉ ଯେନ୍ଟାକି ଟୁନୁ ଢୁଲିଆ ବୋଇଲେ ଜାନିଥିବେ। ଚକୋଲେଟ୍ ଢୁଲିଆ। ଆମର ଚକୋଲେଟ୍ ମାମା, ଆଉ ଚକୋଲେଟ୍ ମାମା ଢୁଲିଆ ନିକେ ଯାଉଁ, କାଣା କହେବେ? ନମସ୍କାର ପ୍ରିୟ ଦର୍ଶକ ବନ୍ଧୁ। ଆଉ ଇଟା ଆମର ଅଲ୍ ମିଡ଼ିଆ ଗାଡ଼ିରେ ବସିଛୁଁ, ପ୍ରୋଗ୍ରାମ ଯାଉଛୁଁ। ଆଜି ଆମର୍ ମାନେ ଗାଁ ପାଖେ, ମାନେ ଗାଁ ପାଖେ ବୋଇଲେ ଆମର୍ ବ୍ଲକ୍ ତରଭା। ଆଉ ଆସୁନ୍, ଯେତେ ବି ଆମର୍ ଫ୍ରେଣ୍ଡ ମାନେ ଅଛନ୍, ଭଲ୍ ଭାବେ ଆଜି ଏନ୍ଜୟ କର୍ମା, ମସ୍ତି କର୍ମା। ଆର୍ କାଣା ବେଶୀ ତ ନାଇଁ କହେଁ। ଆଉ ତ ତାର୍ ପରେ ପରେ ଯେନ୍ଟାକି ତ ଆପଣମାନେ ସବୁବେଲେ ରାଧା ଭୂମିକାରେ ଅଭିନୟ କରୁଛନ୍, ଯେନ୍ଟାକି ଆମର ବର୍ତ୍ତମାନ ପାର୍ଟିରେ ଅଛନ୍ ଜ୍ୟୋତି। ରାଧା ଆଉ ଜ୍ୟୋତି ରାଧା ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍କେ ଲାଇକ୍ କରୁନ୍, ସେୟାର କରୁନ୍, କମେଣ୍ଟ କରୁନ୍ ଆଉ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ଆଉ ଆପଣମାନଙ୍କର ଭଲ ପାଇବାର ଏନ୍ତା ଥାଉ, ଆପଣମାନେ ଅପଡେଟ୍ ବି ପାଇପାରବେ। ଆଉ ମୋର୍ ଚ୍ୟାନେଲ୍ ଯେନ୍ଟା ତ ଆପଣମାନେ ଜାଣିଛନ୍, ନୀଲ ଦ୍ୟୁତି ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍। ଆଗକେ କେନ୍ତିକରି ବଢ଼ାବେ ଏଇ ଦୁଇ ଚ୍ୟାନେଲ୍କେ ଯେ ଆପଣମାନଙ୍କର ଫୁଲ୍ ସପୋର୍ଟିଂ ଥାଉ। ଆସୁନ୍, ଯେନ୍ଟା କି ମୋର୍ ଜ୍ୟୋତି ଭାଇର ପାଖକେ ଯିମା। ସମସ୍ତଙ୍କୁ ମୋର୍ ନମସ୍କାର। ଆଉ ମୁଇଁ ହଉଛେଁ ଜ୍ୟୋତି ରାଧା। ଆର୍ ଆଜି ଆସୁନ୍, ଯେନ୍ଟା କି ତରଭା ବ୍ଲକ୍ ଆଉ ସେ ଗାଁରେ ତାମାନେ କିମ୍ବା ସେ ବ୍ଲକ୍ରେ ଆଜି ତାମାନେ ଗଡ଼ ଭିତର ବୋଲି ତାମାନେ କହେସନ୍ ସେ ପଡ଼ାକେ। ଆଉ ସେ ପଡ଼ାରେ ଆମର୍ ପ୍ରୋଗ୍ରାମ୍ ହଉଛେ ମା ଦକ୍ଷିଣକାଳୀ ଟାର୍ଗେଟ୍ ଦଣ୍ଡ ନୃତ୍ୟ। ସେ ଆଖର୍ ପାଖର୍ ଯେତେ ବି ତାମାନେ ଆମର୍ ଟାର୍ଗେଟ୍ ଦଣ୍ଡକେ ଭଲ୍ ପାଉଥିବାର ଆଜ୍ଞାମାନେ କିମ୍ବା ପ୍ୟାର୍ କରୁଥିବାର ଗୁରୁଜନମାନେ କିମ୍ବା ସେ ରଥଖୁଲି ପଡ଼ାକେ ପଲେଇ ଆସୁନ୍। ଆଉ ବହୁତ ଢେର୍ ସାରା ପ୍ୟାର୍ ଦଉନ୍ କିମ୍ବା ଏନ୍ଜୟ ନଉନ୍। ଗୁଟେ ଆଜି ଯେନ୍ଟା ତାମାନେ ଗଲା ରାତି ଥିନୁ ଆମେ ଝାରବନ୍ଧରେ ଥିନୁ, ଯେନ୍ତା ପ୍ୟାର୍ ଦେଇଛନ୍। ଆଉ ସେ ରଥଖୁଲି ପଡ଼ାକେ ବି ଆସିକରି ହେନ୍ତା ସେ ଆଖର୍ ପାଖର୍ ଦର୍ଶକ ବନ୍ଧୁମାନେ ଆମର୍ ଟାର୍ଗେଟ୍ ଦଣ୍ଡକେ ହେନ୍ତା ପ୍ୟାର୍ ଦଉନ୍ କିମ୍ବା ଆଶୀର୍ବାଦ କରିଥାଉନ୍। ଆପଣଙ୍କର ଆଶୀର୍ବାଦ ହିଁ ତାମାନେ ବଡ଼ ଜିନିଷ୍ ଆଏ। ଆଉ ଯେନ୍ଟା ବି ତାମାନେ ଭୁଲ୍ ହଉଛେ, ଆପଣମାନେ ତାମାନେ କମେଣ୍ଟ ମାଧ୍ୟମରେ ତାମାନେ ଜଣାଉନ୍ ଯେ ଆମେ ତାମାନେ ଆପଣଙ୍କର ମତାମତ ଦେଖିକରି ଆମେ ତାମାନେ ନିଜେ ସେ ତାମାନେ ଭୁଲ୍କେ ଆମେ ସୁଧରାମୁ କିମ୍ବା ଏନ୍ତା ପ୍ୟାର୍ ଟିକେ ଟିକେ କରିଥାଉନ୍। ଆଉ ବେଶୀ କିଛି ନାଇଁ କହେ ମୁଇଁ ବି, କିମ୍ବା ଇଟା ହଉଛେ ମୋର୍ ଚ୍ୟାନେଲ୍ ଆଏ, ଜ୍ୟୋତି ରାଧା ଅଫିସିଆଲ। ଆଉ ଜ୍ୟୋତି ରାଧା ଅଫିସିଆଲ ଚ୍ୟାନେଲ୍କେ ଟିକେ ତାମାନେ ସବସ୍କ୍ରାଇବ୍ କରୁନ୍ କିମ୍ବା ଲାଇକ୍ କରୁନ୍ କିମ୍ବା ସେୟାର କମେଣ୍ଟ କରୁନ୍। ଆଉ ଏନ୍ତା ଆଗକେ ଟିକେ ବଢ଼ାବାର୍ଟା ତାମାନେ ବଢ଼େଇଥାଉନ୍ ଆଉ ତା ପ୍ୟାର୍ ଟିକେ ଦେଇଥାଉନ୍। ନମସ୍କାର। ତମର ଆଶୀର୍ବାଦ ଦରକାର। ଦର୍ଶକ ବନ୍ଧୁମାନେ, ଦେଖିପାରୁଥିବେ ଆମର ପିଲାମାନେ, ତାରପରେ ଯେନ୍ଟା କି ମୋର୍ ମାର୍ଶାଲ ଡେଞ୍ଜର ନିଶାନ ମାଷ୍ଟର କାଣା କହିବେ? ନମସ୍କାର, ନମସ୍କାର। ଆଜ୍ଞାମାନକୁ ଜୁହାର। ଯାହା ବି ଅଛନ୍, ଆଜି ଆମର ବ୍ଲକ୍ ପାଖେ ଅଛେ ପ୍ରୋଗ୍ରାମ। ଆମର ତରଭା ବ୍ଲକ୍ ପାଖେ ଅଛେ। ଆମର ରଥପଡ଼ାରେ ଅଛେ ଆଜି। ଆସନ୍, ଦାଦା ଭାଇମାନେ ଖରାପ ନାଇଁ ଭାବବେ। ଖୁସିରେ ଦେଖମା। ଥଣ୍ଡା ତ ଟିକେ ଲାଗି ଆସଲାନ।